ୟେସ୍ ହେଇସାରିଛେ, କିନ୍ତୁ ମେନ୍ ପୋର୍ଟାଲରେ ଆପଣକେ ୟେସ୍ଟା ନାଇଁ ଦେଖାବା। ଯେନ୍ଟାକି ମୁଇଁ ଆଜି ସକାଲେ ଗୁଟେ ଆପଣକେ ଭିଡ଼ିଓ ଅପଲୋଡ଼ କରିଥିଲି, ଯେନ୍ଟାକି ଆପଣମାନେ FTO check କରବାଟା, ଆର୍ ବହୁତ ସାରା ଆଜ୍ଞା ମାନଙ୍କର ଯେନ୍ଟାକି ନୋ ପ୍ରୋବ୍ଲେମ୍ ଥିଲା। ତାର୍ ସଙ୍ଗେ ସଙ୍ଗେ ଆପଣମାନେ ତାର୍ ସର୍ଟ ଆଉଟ୍ କେନ୍ତା କରବେ, ତାର୍ ସଙ୍ଗେ ବହୁତ ସାରା ବି ଆପଣମାନେ ମେସେଜ୍ ମୁଇଁ କରୁଛେ, ଭାଇ ଆମରଟା ନୋ ଅଛେ, ପଇସା ପାଇମୁ କି ନାଇଁ ପାଇମୁ କେନ୍? ଆପଣ ସେ କଥା ତ ଆଗରୁ ମୁଇଁ ଭିଡ଼ିଓରେ ବନେଇ ଦେଇଛେଁ, କିନ୍ତୁ ଆପଣକେ ମନେ ରଖନ୍, ଇଟା 3ରୁ 4 ଦିନ ଭିତରେ ଆପଣକେ ଆକ୍ଟିଭ୍ ହେସି, କିମ୍ବା ଆପଣକେ ଘଣ୍ଟେ ଭିତରେ ବି ହେଇଯାଏସି, ତାର୍ କିଛି ଗ୍ୟାରେଣ୍ଟି ନାଇଁ ଥାଏ। କିନ୍ତୁ ଯେତେବେଲେ ଆଜି ମୁଇଁ ଜଣେ ଆଜ୍ଞାଟା ମୁଇଁ ଚେକ୍ କରୁଥିଲି, କଲା ପିରିୟଡ଼ରେ ତାଙ୍କର ଯେନ୍ଟା ଦେଖମା ବେଲେ ପଇସାଟା କେତେ, ଟୋଟାଲ୍ 12ଟା କିସ୍ତି ଟୋଟାଲ୍ ପଇସା ନାଇଁ ପାଏବା। ଆର୍ ତାର୍ ରିଜନ୍ ବି କାଏଁଥି ଲାଗି ନାଇଁ ପାଏବା, ସେ ବିଷୟରେ ବି ମୁଇଁ ଆପଣକେ ଜଣାବି। କିନ୍ତୁ ଯେତେବେଲେ ଆମେ ତାଙ୍କରଟା ଚେକ୍ କରୁଛୁଁ, ତାଙ୍କର FTO ପ୍ରୋସେସ୍ଟା ନୋ ବତଉଛେ। ଆଉ ଯେତେବେଲେ ଆମେ ଯେନ୍ ମେନ୍ ପୋର୍ଟାଲରେ ଆମେ ଯେତେବେଲେ ଚେକ୍ କରୁଛୁଁ ତାଙ୍କରଟା, ସେନେ ସବୁ ୟେସ୍ ବତଉଛେ। ମାନେ ଆମେ କନଫର୍ମ ହେଇଗଲୁ ଯେ ସେ ଆଜ୍ଞାଟା କମ୍ପଲସରି ପଇସାଟା PM କିଷାନ ଯେତ୍କି ପଇସା ପାଇବା କଥା, ମାନେ 12ଟା ଇନଷ୍ଟଲମେଣ୍ଟ ପାଇବା କଥା, ଟୋଟାଲ୍ ସରକାରଟା କେତେଟା ଦେଇଛନ୍? 15ଟା ଇନଷ୍ଟଲମେଣ୍ଟ ଆପଣକେ ଦେଇ ଦେଇଛନ୍। କିନ୍ତୁ ବାକି ଯେନ୍ ପଇସା ଟୋଟାଲ୍ ସେମାନଙ୍କର କାରଣ ଲାଗି, ବିଭିନ୍ନ କାରଣ ଲାଗି ତାଙ୍କର ପଇସା ନାଇଁ ଆସିଥି। ତ ସେଥିଲାଗି ସେ ଆଜ୍ଞାଟା ଏବେ ଯେନ୍ଟାକି ପଇସା ତାଙ୍କର ଯେହେତୁ ମୁଇଁ ଏବେ ଚେକ୍ କରୁଥିଲି, ଭାବିଲି ଗୋଟେ ଭିଡ଼ିଓ ବନେଇଦେଲେ ଆପଣ ବି ଟିକେ ବୁଝିପାରବେ ଆର୍ ଜାଣିପାରବେ ଆର୍ ଆପଣଙ୍କର କାମରେ ବି ଟିକେ ଆସିପାରବା। ତ ସେଥିଲାଗି ମୁଇଁ ଗୋଟେ ଚିନ୍ତା କରି ଆପଣଙ୍କର ଗୋଟେ ଭିଡ଼ିଓ ବନେଇ କରି ଆସିଛେ। ତ ଆସନ୍, ଆପଣମାନେ ନିଜର ମୋବାଇଲରେ ବି ଚେକ୍ କରିପାରବେ, ଆପଣ କୌଣସି କିଛି CSC ସେଣ୍ଟରକେ ଯିବା ନାଇଁ ପଡ଼େ। ତାର୍ ପୂର୍ବରୁ ଯଦି ଆମ ଚ୍ୟାନେଲ୍କେ ନୂଆ କରି ଦେଖୁଥିବେ, ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, କାଁ ଯେ ଏନ୍ତା ଅପଲୋଡ଼ ମାନେ ଆପଣମାନେ ଆମ ଚ୍ୟାନେଲ୍ରେ ଦେଖବାର୍ ଲାଗି ପାଇପାରବେ। ପହଲା କାଣା କରବେ? ପହଲା ନିଜର ମୋବାଇଲରେ ଆପଣମାନେ ପଲେଇ ଆସବେ। ପଲେଇ ଆସଲା ପରେ କାଣା କରବେ? ଇନେ PFMS, ମନେ ରଖନ୍, ଯଦି ଆପଣ ପାଖେ ଟାଇମ୍ ନାଇଁ ନା, ତେବେ ତାହେଲେ ଆପଣମାନେ ଏଇ ପୋର୍ଟାଲ୍କେ ସ୍କ୍ରିନସଟ୍ ନେଇଯାଅନ୍, ଆପଣ ସୁବିଧା ହେବା। ଇନେ ଆସଲା ପରେ ଇନେ ଆପଣମାନେ କ୍ଲିକ୍ କରିଦେବେ। କ୍ଲିକ୍ କରିଦେଇ ସାରିଲା ପରେ ଏଇଭଳିଆ ଇଣ୍ଟରଫେସ୍ଟା ପଲେଇ ଆସୁଛେ। ପଲେଇ ଆସଲା ପରେ ଦେଖିପାରୁଥିବେ PMFSର ଗୋଟେ ୱେବସାଇଟ୍, ଯେନ୍ଟାକି ଅଫିସିଆଲି ୱେବସାଇଟ୍ରେ ଆମେ ଭିଜିଟ୍ କରୁଛୁ। ଇନେ ଯେତେବେଲେ ଆମେ କ୍ଲିକ୍ କରୁଛୁ, ଇନେ ବହୁତ ସାରା ଅପସନ୍ଟା ଆପଣକେ ପଲେଇ ଆସବା, ଯେନ୍ଟାକି ମାନ୍ୟବର ମୁଖ୍ୟମନ୍ତ୍ରୀ, ପ୍ରଧାନମନ୍ତ୍ରୀ ଅଛନ୍, ତାଙ୍କର ଫଟୋଟା ପଲେଇ ଆଉଛେ। ତାପରେ ଦେଖନ୍, ଇନେ ଯେନ୍ଟାକି ଅଛେ Know Your Payment, Track NPCI Payment, Track DBT Payment, ଯେନ୍ଟା DBT detail ତ ଆପଣ ଜାଣିପାରବେ। ତ ଆପଣ କାଣା କରବେ ନା, ଇ ଯେନ୍ ଜାଗାରେ ଦେଇଛେ ଟ୍ରାକ୍ DBT detail, ତ ଇ ଜାଗାରେ ଆପଣମାନେ କ୍ଲିକ୍ କରବେ। ମନେ ରଖନ୍, ଇ ଜାଗାରେ ଆପଣମାନେ କ୍ଲିକ୍ କରିଦେବେ। ଆଉ ଗୋଟେ ଖୁସି ଖବର ଯେ ଆପଣକେ ଦେଖନ୍, ଯେତେବେଲେ ଆମେ PM କିଷାନଟା ଚେକ୍ କରୁଛୁଁ, ସେ ସମୟ ଭିତରେ କାଣା ହେସି ନା, ଆମକେ OTP ଦରକାର କରସି। କିନ୍ତୁ ଇ ଯେନ୍ ମୁଇଁ ଆପଣକେ ଯେନ୍ ବତଉଛେଁ PMFS ପୋର୍ଟାଲରେ, ଇନେ ଆପଣକେ OTP ନାଇଁ ଲାଗେ, ବିନା OTPରେ ଆପଣ ନିଜରଟା ଚେକ୍ କରିପାରବେ, କିମ୍ବା ଆପଣଙ୍କର ପଡ଼ୋଶୀର ବି ଚେକ୍ କରିପାରବେ, କିମ୍ବା କକା, ବବା, ଦଦା, ବଡ଼ମା, ଯାହା ବି ଆପଣ ରିଲେସନ୍ର ଖୁଡ଼ି, ଅଙ୍କଲ, ଦାଦା ଯାହା ଥିବେ, ତାଙ୍କରଟା ବି ଆପଣମାନେ ଆରାମସେ ଚେକ୍ କରିପାରବେ। ଦେଖନ୍, ଇନେ ଯେନ୍ଟାକି ଆପଣଙ୍କର ମୋବାଇଲରେ ଲେଖା ହେଇଛେ, ଆପଣଙ୍କର, ସରି, ଆପଣଙ୍କର କାଟାଗୋରୀ ସିଲେକ୍ସନ୍ରେ କ୍ଲିକ୍ କରବେ। ତ ତାର ଆଗରୁ ଆପଣ କାଣା କରିବାକୁ ପଡ଼ବା ନା, ଆପଣ ଯେନ୍ ଥ୍ରୀ ଡଟ୍ ଦେଖୁଛନ୍, ଇ ଯେନ୍ ଥ୍ରୀ ଡଟ୍ ଉପରେ ଆପଣମାନେ କ୍ଲିକ୍ କରବେ। ଥ୍ରୀ ଡଟ୍ରେ କାଣା କ୍ଲିକ୍ କରବେ ନା, ଇନେ ଆପଣଙ୍କର ଡେସ୍କଟପ୍ ମୋଡ଼୍ଟା କରିବାକୁ ପଡ଼ବା। ମନେ ରଖନ୍, ମୁଇଁ ଆଗରୁ ଯେହେତୁ ଡେସ୍କଟପ୍ ମୋଡ଼୍ ସାଇଟ୍ କରିଛେ, କାଁ ଯେ ଆପଣଙ୍କର ଡିଟେଲ୍ ସବୁ ଦେଖବା ଲାଗି। ଇନେ ସବୁ କ୍ଲିକ୍ କରି ସାରିଲା ପରେ, ତାପରେ ରହିଲା ଯେନ୍ଟାକି ଆପଣଙ୍କର କାଟାଗୋରୀ। ଏଇ ଯେନ୍ କାଟାଗୋରୀ ରହିଛେ, ଇ କାଟାଗୋରୀ ଉପରେ ଆପଣମାନେ କ୍ଲିକ୍ କରବେ। ଇନେ କ୍ଲିକ୍ କଲା ପରେ ଦେଖନ୍, ଇନେ ଯେନ୍ଟାକି NPCI, PM କିଷାନ, ନରେଗା, ପହଲ, ଏନ୍ତା ବିଭିନ୍ନ ପ୍ରକାର ଯୋଜନା ଯେତ୍କି ବି ସରକାରୀ ସ୍କିମ୍ ଅଛେ, ସବୁ ଗୁଟେ ଗୁଟେ କରି ଆପଣକେ ଇ ଗୁଟେ ପୋର୍ଟାଲରେ ଦେଖାବା। ତ ଆମର୍ କାମ କାଣା ଅଛେ ଏବେ ନା, ଆମର୍ କାମ ହଉଛେ ଏବେ ଆମକେ PM କିଷାନର ପୋର୍ଟାଲ ବିଷୟରେ ଜାନବାର୍ ଲାଗି ଚାହୁଁଛୁ, ତେଣୁକରି ଆମେ PM କିଷାନ ଉପରେ କ୍ଲିକ୍ କର୍ମା। ଇନେ ଯେନ୍ଟାକି ଦୁଇଟା ଅପସନ୍ ଦଉଛେ, ଗୁଟେ ହେଲା ବେନିଫିସିଆରୀ ଯେନ୍ଟାକି ଦଉଛେ, ଆଉ ଗୁଟେ ହେଲା ପେମେଣ୍ଟ ଦଉଛେ। ତ ଇ ଜାଗାରେ ଆପଣ କିଛି ବଦଲାବ କରବା ଦରକାର ନାଇଁ, ଆପଣ କେବଳ ପେମେଣ୍ଟ ଉପରେ କ୍ଲିକ୍, ପେମେଣ୍ଟଟା ଯେନ୍ ପେମେଣ୍ଟ ଅଛେ, ଇ ପେମେଣ୍ଟଟା ଏନ୍ତା ରହେବା। ତାପରେ ଦେଖନ୍, ଇନେ ଯେନ୍ଟାକି ଦେଇଛେ, ଗୁଟେ ହେଲା enter your beneficiary detail, enter your application detail। ଇ ଜାଗାରେ କାଣା କରବେ ନା, ଆପଣର ଯେନ୍ PM କିଷାନ ରେଜିଷ୍ଟ୍ରେସନ୍ ID ଆପଣର ନିହାତି ଥିବା, PM କିଷାନ କହୁଛନ୍ ବୋଲେ, ସେ ରେଜିଷ୍ଟ୍ରେସନ୍ IDଟା ଆପଣ ଇନେ କେନେ ଦେବେ ନା, ଏଣ୍ଟର ଆପ୍ଲିକେସନ୍ ID। ମନେ ରଖନ୍, ଏଣ୍ଟର ଆପ୍ଲିକେସନ୍ ID, ଇ ଜାଗାରେ ଆପଣ PM କିଷାନ ଯେନ୍ ପଇସା ପାଉଛନ୍, ସେନର ରେଜିଷ୍ଟ୍ରେସନ୍ ନମ୍ବର ଆପଣଙ୍କର ପାଖେ ନିହାତି ଥିବା। ଯେତେବେଲେ ଆମେ PM କିଷାନ ପୋର୍ଟାଲରେ ଯାଇକି ଚେକ୍ କରୁଛୁଁ, ସେ ରେଜିଷ୍ଟ୍ରେସନ୍ ID ନମ୍ବରଟା ଇ ଜାଗାରେ ଭରିଦେବେ। ଇନେ ଭରି ଦେଇ ସାରିଲା ପରେ ଆପଣ ତଲକେ ଟିକେ ପଲେଇ ଆସବେ। ତଲକେ ଟିକେ ପଲେଇ ଆସଲା ପରେ ଦେଖନ୍, ଇ ଯେନ୍ କ୍ୟାପଚା କୋଡ଼୍ଟା ରହୁଛେ, ଇ ନମ୍ବରଟା ଯେନ୍ ୱାର୍ଡ଼ଟା ରହୁଛେ, ଇ ୱାର୍ଡ଼ଟା ଆପଣ ଇ ଜାଗାରେ ଭରିଦେବେ ଆଜ୍ଞା। ଇ ଜାଗାରେ ଭରି ଦେଇ ସାରିଲା ପରେ ତଲକେ ଟିକେ ପଲେଇ ଆସବେ। ପଲେଇ ଆସଲା ପରେ ଯେନ୍ଟାକି ଆପଣଙ୍କର ଓକେ ଚିହ୍ନରେ କ୍ଲିକ୍ କରବେ। ଦେଖନ୍, ଇନେ ଯେନ୍ଟାକି ଲେଖା ହେଇଛେ ଆପଣଙ୍କର ସର୍ଚ୍ଚ ଅପସନ୍, ଇ ସାଇଡ଼୍ରେ ସର୍ଚ୍ଚ ଅଛେ, ଇ ସାଇଡ଼୍ରେ ରିସେଟ୍ ଅଛେ। ତ ଆପଣ କାଣା କରବେ, ଇ ଯେନ୍ ସର୍ଚ୍ଚ ଅପସନ୍ ରହିଛେ, ଇ ଜାଗାରେ ଆପଣମାନେ କ୍ଲିକ୍ କରବେ। ଆପଣଙ୍କର ସାମନାରେ ମୁଇଁ ଏବେ କ୍ଲିକ୍ କରୁଛେଁ। କ୍ଲିକ୍। କ୍ଲିକ୍ କରି ସାରିଲା ପରେ ଏଇ ଭଳିଆ ଇଣ୍ଟରଫେସ୍‌ଟା ପଲେଇ ଆସବା। ଦେଖୁନ୍, ତଲକେ ଟିକେ ଆପଣ ପଲେଇ ଆସବେ। ପଲେଇ ଆସଲା ପରେ ଏଇ ଭଳିଆ ଇଣ୍ଟରଫେସ୍‌ଟା ପଲେଇ ଆସବା। ପହଲା ଆପଣଙ୍କର ରହୁଛେ ଯେନ୍ଟା କି ଆପଣଙ୍କର ରେଜିଷ୍ଟ୍ରେସନ ନମ୍ବରଟା ଏଇ ଜାଗାରେ ପଲେଇ ଆଉଛେ, ଆର୍ କେତେଟା ଇନଷ୍ଟଲମେଣ୍ଟ ଆପଣ ପାଇଛନ୍, ସବୁ ଡିଟେଲ୍ ଦେଖବାର୍ ଲାଗି ପାଇପାରବେ। ଆଉ ଗୋଟେ କଥା ମନେ ରଖୁନ୍ ଯେ ଇନେ ଯେନ୍ଟା କି ଲେଖା ହେଇଛେ ଆପଣ 12 ନମ୍ବର ଇନଷ୍ଟଲମେଣ୍ଟ ଭ୍ୟାଲିଡିଟି, ଯେନ୍ଟା କି, ସରି, ଆପଣ 12 ନଭେମ୍ବର 2023, ଯେନ୍ଟା ଏନ୍ତା ଡେଟ୍ ମାନେ ସବୁ ମେନସନ୍ ହେଇଛେ, ଆପଣ କେତେ ଥର ପଇସା ପାଇଛନ୍, ସବୁ ଡିଟେଲ୍ ଏନ୍ତା କରି ଦେଖବା ଆଜ୍ଞା। ତ ଇଟା ଇ ହିସାବେ ଆପଣମାନେ ସବୁ ଚେକ୍ କରବେ। ଆର୍ ଗୁଟେ କଥା ମନେ ରଖୁନ୍, ଇନେ ଯେନ୍ଟା କି ଇନଷ୍ଟଲମେଣ୍ଟ ଡିଟେଲଟା ଇ ଜାଗାରେ ପଲେଇ ଆସବା, ଆପଣ କେତେଟା ପାଉଛନ୍। ଆପଣଙ୍କର ଡେବ୍ରି ସାଇଡ୍ ମନେ ରଖୁନ୍, ଇ ଯେନ୍ ଡେବ୍ରି ସାଇଡ୍‌ରେ ଇ ଯେନ୍ ଆପଣଙ୍କର ସାମ୍ନାରେ ଲାଲ ଚିହ୍ନ ମୁଇଁ କରିଦଉଛେଁ, ଇ ଲାଲ ଚିହ୍ନ ଯେନ୍ ଦେଖୁଛନ୍, ଇ ସାଇଡ୍‌ରେ ଆପଣ କେତେଟା ଇନଷ୍ଟଲମେଣ୍ଟ ପାଇଛନ୍, କାଣା ହେଇଛେ, କେତେଟା ଇନଷ୍ଟଲମେଣ୍ଟ ଏପ୍ରୁଭ୍ ହେଇଛେ, ସବୁ ଏନ୍ତା ଦେଖିପାରବେ। ଇନେ ଦେଖିପାରୁଥିବେ ଯେନ୍ଟା କି ତାଙ୍କର UID did not match mapping, ଯେନ୍ଟା କି ତାଙ୍କର ଆଧାର କାର୍ଡର ପ୍ରୋବ୍ଲେମ୍ ଥିଲା, ତ କିମ୍ବା ଲ୍ୟାଣ୍ଡ ସିଡ଼ିଂ ପ୍ରୋବ୍ଲେମ୍ ଥିଲା, ସେଥିର୍ ଲାଗି ଯେନ୍ଟା କି ପ୍ରୋବ୍ଲେମ୍ ହେଇଛେ। ଆଉ ଇନେ ଦେଖୁନ୍, ଆଉ ଗୁଟେ କଥା ଖୁସି ଖବର ଅଛେ, କାଣା ନା, ଇନେ ଯେନ୍ଟା କି ଆପଣଙ୍କର ରହିଲା କାରଣ ଲାଗି ଆପଣଙ୍କର ରିଜେକ୍ଟ ହେଇଥିଲା, ସେ କାରଣ ବି ଇ ଜାଗାରେ ମେନସନ୍ କରାଗଲା। ତାପରେ ଇନେ ଯେନ୍ଟା କି ରିଜେକ୍ଟ କରାଗଲା, ରିଜେକ୍ଟ କରିଦେଇ ସାରିଲା ପରେ କାଁ ହେଇଛେ, ତାପରେ ଆଜ୍ଞା ଯେନ୍ଟା କି ତାଙ୍କର ଏପ୍ରୁଭ୍ ହେଲା, ଭ୍ୟାଲିଡିଟି ହେଲା 19 ଫେବୃଆରୀ 2024, ଯେନ୍ଟା କି ତାଙ୍କର 19 ତାରିଖ ଦିନେ ସବୁ ଏପ୍ରୁଭ୍ ହେଇଛେ। ମାନେ କେତେଟା ଏନ୍ତା ହେଇଛେ ଦେଖିଦେମା ତାଙ୍କରଟା ସବୁ ଡିଟେଲ୍ ଏନ୍ତା ହିସାବ ଦେଖମା। ପହଲା ଦେଖୁନ୍, ଭ୍ୟାଲିଡିଟି ହେଲା ଗୁଟେ, ତାପରେ ଅଛେ ଦୁଇଟା, ତାପରେ ଅଛେ ତିନିଟା, ତାପରେ ଅଛେ ଚାର୍, ପାଞ୍ଚ, ଛଅ, ସାତ, ଆଠ, ନଅ, 10, 11, 12ଟା ଇନଷ୍ଟଲମେଣ୍ଟ ସେମାନେ ଯେନ୍ଟା କି ପଇସାଟା ପାଇପାରବେ। ଆପଣ ଯେତେବେଲେ FDO problem ଥିଲା, ଆପଣମାନେ ମେନ୍ ପୋର୍ଟାଲ PM କିଷାନ ପୋର୍ଟାଲକେ ଯାଇ ଚେକ୍ କରୁଥିଲେ, କିନ୍ତୁ ସେନେ ଯେନ୍ଟା କି FDO process no ଲେଖୁଥିଲା, waiting by state, district, state level ଲେଖୁଥିଲା। କିନ୍ତୁ ଇ ଯେନ୍ ପୋର୍ଟାଲରେ ଆପଣକେ ହେନ୍ତା କିଛି ନାଇଁ ଲେଖା। ଆପଣ PM କିଷାନ ସତେ ପଇସା ପାଇବେ କି ନାଇଁ ପାଇବେ, ସବୁ ଡିଟେଲ୍ ଯେନ୍ଟା କି ଇନେ ଆପଣକେ ମେନସନ୍ ହେବା ଆଜ୍ଞା। ଇନେ ଯେତ୍କି ଭ୍ୟାଲିଡିଟି ରହେବା, ସେତ୍କି ଆପଣ PM କିଷାନ ପଇସାଟା ପାଇବେ। ମନେ ରଖୁନ୍, ଏନ୍ତା ହିସାବେ ଆପଣଙ୍କର ଭ୍ୟାଲିଡିଟି ଆସବା। ଆପଣ ଟିକେ ଜୁମ୍ କରିଦଉଛେଁ, ଆପଣ ଟିକେ ପଢ଼ି ପାରବେ। ତ ଇ ହିସାବେ ଆପଣମାନେ ନିଜରଟା ସବୁ ଚେକ୍ କରିଦିଅନ୍ ଆରାମସେ ନିଜେ। ଆପଣ କେତେ ଟଙ୍କା ପାଇବେ, କାଣା ହେବା, ସବୁ ଡିଟେଲ୍ ଆପଣମାନେ ଏନ୍ତା କରି ଦେଖବାର୍ ଲାଗି ପାଇପାରବେ। ତ ଇ ହିସାବେ ଆପଣମାନେ ନିଜରଟା ମାନେ ସବୁ ଚେକ୍ କରିଦିଅନ୍। ଆପଣକେ ଯେକୌଣସି ଲୋକଟା ବି ଚେକ୍ କରବେ, ଆପଣକେ ବିନା OTPରେ ଆପଣମାନେ ଦେଖିପାରବେ, ଆପଣମାନେ ଏଥର କେତେଟା ଇନଷ୍ଟଲମେଣ୍ଟ ପାଇବେ, ନାଇଁ ପାଇବେ ବୋଲି। ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା ଯେ ଆପଣମାନେ ଯଦି ନୂଆ କରି ଆବେଦନ କରୁଥିବେ, ଆମେ 12ଟା ଇନଷ୍ଟଲମେଣ୍ଟ ପାଇମୁ, 16ଟା ଇନଷ୍ଟଲମେଣ୍ଟ ପାଇମୁ କି ବୋଲି। କିନ୍ତୁ ଆଜ୍ଞା ଦେଖୁନ୍, ଆପଣ ଇ ଜାଗାରେ 16ଟା ଇନଷ୍ଟଲମେଣ୍ଟ ନାଇଁ ପାଉନ୍। କିନ୍ତୁ ଯେନ୍ ଆଜ୍ଞା ମାନେ ଥରେ PM କିଷାନ ପଇସା ପାଇଛନ୍ ଆର୍ ମଝିରେ ବନ୍ଦ ହେଇଯାଇଥିଲା, ସେ ଆଜ୍ଞା ମାନେ କେବଳ ପଇସାଟା, ସବୁ ପଇସା ପାଇବେ, ଯେନ୍ ପୂର୍ବ ପଇସା ମାନେ ପାଇବେ। ଆର୍ ଯେନ୍ ଆଜ୍ଞା ମାନେ ନୂଆ କରି ଆବେଦନ କରିଛନ୍, ସେମାନେ ଟୋଟାଲ୍ ଯେତ୍କି ପାଇବା କଥା, ମାନେ ଗୁଟେ ଇନଷ୍ଟଲମେଣ୍ଟରେ ସନ୍ତୁଷ୍ଟ ହେବାକୁ ପଡ଼ବା। ତ ସେଥିର୍ଲାଗି ଆପଣମାନେ ଯଦି ମନେ କରାଯାଉ ଛଅଟା ଇନଷ୍ଟଲମେଣ୍ଟ ପାଇଥିଲେ ଗଲା ଥର, ଆର୍ ଟୋଟାଲ୍ ସେ ବେଲୁନୁ ବନ୍ଦ ହେଇଗଲା ପଇସା, ଆର୍ ନାଇଁ ଆସବା ବେଲେ ଇଥର ଆପଣମାନେ ଯାହାକି ପଇସା ପାଇବେ, କିମ୍ବା ଆପଣମାନେ ମଝିରେ ଏନ୍ତା ପ୍ରୋବ୍ଲେମ୍ ଯଦି ସର୍ଟ ଆଉଟ୍ ହେଇଛେ ବେଲେ ଆପଣମାନେ ପଇସା ପାଇବେ ଆଜ୍ଞା। ଆର୍ ନୂଆ ଯେତେ ବି ଆବେଦନ କରିଛନ୍, ଏଇ ଜାଗାରେ ଟୋଟାଲ୍ ବି ଆପଣମାନେ ପଇସା ନାଇଁ ପାଉନ୍। ତ ଏଇଟା ଥିଲା ଆପଣମାନଙ୍କ ଲାଗି ଛୋଟ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଜଣାବେ। ଆର୍ ନୂଆ କରି ଦେଖୁଥିବେ ବେଲେ ସବସ୍କ୍ରାଇବ୍ କରବାଟା ଗୋଟେ ନାଇଁ ଭୁଲବେ, କାଁ ଯେ ଏନ୍ତା ଅପଡେଟ୍ ମାନେ ବି ଆପଣମାନେ ଆମ ଚ୍ୟାନେଲ୍ରେ ଦେଖବାର୍ ଲାଗି ପାଇପାରବେ।